ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଇଟା ଦେଖୁନ୍, ବେଲା ଟାଇମ୍ କି ଦିନର୍ ଭିଡିଓଟେ ତ ମୁଇଁ ପୋଷ୍ଟ କରିଥିଲି, ତ ବେଲାକେ ଫେର୍ ଟିକେ ଇଟା ଦେଖିଲି, ମେଘ, ବହୁତଟେ ମେଘ ଆସୁଥିଲା ପୁରା ଅନ୍ଧାର କରି କରି। ତ ଇଟା ଆମର୍ ଯେନ୍ ମୁଇଁ ରାନ୍ଧସି ଝରକା ନେ ଅଛେ କେଁ, ସେ ଝରକା ବାଟୁ କରି ଟିକେ ଭିଡିଓ କରିଛେଁ। ତ ଦେଖୁନ୍ ମେଘ, ଦେଖୁନ୍, ଦେଖୁନ୍ କିନି ବହୁତଟେ ବର୍ଷା ହେଇନେଲା, ଦେଖୁନ୍ କେତେ ବର୍ଷା ହେଇନେଲା ଯେ। ତାପରେ ସୋହନର ବାପା ଖାଇ ଆସ୍ଲେ ବେଲେ ତାହାକୁ ମୁଇଁ ଭାତ୍ ଦେଲି। ସେମାନେ ଡୁଙ୍ଗରିପାଲି ଯାଇଥିଲେ ତାକର୍ କେନ୍ କାମେ। ତ ଦୁଇ ବଜେ ଆସ୍ଲେ, ମୁଇଁ ଟାକିଥିଲି, ବାସି ଯୁଡ଼େ ତାପନେ ବି ଖାଇଥିଲେ, ସୋହନର ବାପା ବି ବାସି ଯୁଡ଼େ ଖାଇକି ଯାଇଥିଲେ। ତାପରେ ରନ୍ଧାବଢ଼ା ସାର୍ଲି ଆଉ ମୁଇଁ ବି ବାସି ଯୁଡ଼େ ଖାଇଥିଲି। ତ ତାପରେ ତାହାକୁ ଦେଇନେଲି, ସେମାନେ ଖାଇ ସାର୍ଲେ ଆଉ ଏଇଟା ମୁଇଁ ଖାଉଛେଁ। ଆଉ ଏଇ ଦିନକା କର୍ଲା ଭଜା ହେଇଥିଲା, ଦାଏଲ୍ ହେଇଥିଲା, ଆଉ ଗୁଟେ କାଣା ହେଇଥିଲା, ଭେଣ୍ଡି ଭଜା କି କାଣା ହେନ୍ତା ହେଇଥିଲା। ହଁ, ଭେଣ୍ଡି ଭଜା ହେଇଥିଲା। ଭେଣ୍ଡି ଭଜା, କର୍ଲା ଭଜା, ଦାଏଲ୍ ଆଉ ନୁନ୍ ମିର୍ଚା। ଲେମ୍ବୁ ନୁନ୍ ମିର୍ଚା ନାଇଁ ହେଲେ କିନି ମତେ ଭଲ୍ ନାଇଁ ଲାଗେ, ଯେତେ ବି ତୁନ୍ ଶାଗ୍ ହଉ। ତ ଏଇଟା ମୁଇଁ ବେଲାକେ ଭିଡିଓ ଟିକେ କରି, ମାନେ ସୋହନର ବାପା କରୁଥିଲେ ଏଇଟା, ତ ତାହାକୁ ମୁଇଁ ଭାତ୍ ଦେଇନେଲି। ତାପରେ ଯେତେବେଲେ ଭାତ୍ ଖାଇ ସାର୍ଲି କିନି ଆଉ ବର୍ଷାଟା ନାଇଁ ଛାଡ଼ଲା, ଆଉ ଟିକେ ଆଉ ଟିକେ ବର୍ଷିଲା। ଘାଉଁ ଘାଇକେ ଆଉ ଟିକେ ଟିକେ ବର୍ଷିଲା କି ତାପରେ ଖୁରିଗିନା ସବୁକେ ମୁଇଁ ଆଉ ନାଇଁ ମାଜିନ, ପକେଇନେଲି। ତାପରେ ସନ୍ଧ୍ୟା ବେଲେ ଯେତେବେଲେ ବର୍ଷା ଛାଡ଼ଲା, ଟିକେ ଗଲା, ଟିକେ ବର୍ଷିଲା କି ବର୍ଷାଟା ଛାଡ଼ିଗଲା, ବାକି ମୁଇଁ ନାଇଁ ମାଜିନ ଆଉ, ଥାଉ ପଛେକା ମାଜିମିନ ବେଲି। ତାପରେ ଏନ୍ତି କରି କିନି 4 ବଜେ ଆଡ଼େ ଏନ୍ତା ମାଜିଲି, 3:30, 4 ବଜେ ଆଡ଼େ ମାଜିଗଲି, ବର୍ଷାଟା ପୁରା ଛାଡ଼ଲା କି। ତ ଆଜକା ମୁଇଁ ଦୁଇ ଦିନର୍ ଭିଡିଓକେ କଣ୍ଟିନ୍ୟୁ କରିକିରି ଦଉଛେଁ। ଏଇଟା ତ ଦିନକର୍ ଭିଡିଓ ଅଛି, ଏଇଟା ଶୁକ୍ରବାର ଦିନର ଭିଡିଓ ଏ। ତାପରେ ଆପଣମାନେ ଆଗକେ ଦେଖିବେ ଶନିବାର ଦିନର ଭିଡିଓ। ତ ଏଇଟା ଦେଖୁନ୍, ଏଇଟା ହଉଛେ ଶନିବାର ଦିନର ଭିଡିଓ, ଆଉ ଏଇଟା ହଉଛେ ଏକାଦଶୀ ଥିଲା ଏଇ ଦିନକା। ଆଉ ଏଇ ଭିଡିଓଟା ଆଜିକା ମୁଇଁ ଭିଡିଓ ବି କରିଛେଁ, ଆଉ ଆଜିକା ପୋଷ୍ଟ ବି କରମି ବୋଲିକିରି ଭାବୁଛେଁ। ଏକାଦଶୀ ଦିନ ଆମର୍ ଇନୁ କାଣା ହେସି, କେନ୍ତା କରି ସବୁ କର୍ମା କରସନ୍ କାଣା ଯେ ମୁଇଁ ଭିଡିଓ ଭଲସେ ମାନେ କରମି ବଲସି, ଆଉ ଫେର୍ ହେଇ ନାଇଁ ପାରେ, ମୁଇଁ ଦେଖି ନାଇଁ ଯାଏ। ତ ଭାବୁଛେଁ ଏଇଥର ଟିକେ ଭଲସେ ଭିଡିଓ କଲେ ଆପଣମାନଙ୍କୁ ଦେଖାମି। ଯେନ୍ଥର ମୁଇଁ ଫାଷ୍ଟ କରି ବ୍ଲଗ୍ ବନାଲି, ଟିକେ ଟିକେ ମୁଇଁ ଭିଡିଓ ଦେଇଥିଲି, କେନ୍ତାରେ କର୍ମା କରସନ୍ ଆମର୍ ଗାଁନୁ କାଣା ଯେ। ତ ଏଇ ବର୍ଷ ବି ହେଇପାରବା ବେଲେ ଦେମି, ଆଉ ମୁଇଁ ତ ନାଇଁ କରେ, ବାକି ନଡ଼ିଆ ନୁଡ଼ି ପୂଜା ସାମାନ ଏନ୍ତା ଦେମି। ଏକାଦଶୀ ମୁଇଁ ନାଇଁ କରେ। ତ ମୁଇଁ ଇଟା ସକାଲୁ ଗାଧେଇକିରି ଆସ୍ଲି, ଆଉ ସୋହନର ବାପା ଧୁତି କରିଆ, ଇଟା ଗଣେଶ ପୂଜା ଯେନେ ହଉଥିଲା କି ଆମର୍ ଗାଁନୁ, ଏନ୍ତା ଚାର୍ ପାଞ୍ଚଟା ପାର୍ଟି କରସନ୍, ମାନେ ଚାର୍ ପାଞ୍ଚ ଜାଗାରେ କରସନ୍। ତ ତିନ୍ ଚାର୍ ଜାଗାରଟା ଉହ୍ଲେଇ ସାର୍ଲିନ, ଆଉ ଗୁଟେ ଜାଗାରଟା ଇଟା ବାଗିର୍ ଲାଗୁଛେ ଥିଲା। ତ ସେମାନେ କୀର୍ତ୍ତନ କରିଥିଲେ, ମାନେ କୀର୍ତ୍ତନ ନେଇକିରି ଉହ୍ଲେଇ ଯାଇଥିଲେ। ତ ସେଟା ସୋହନର ବାପା ପିନ୍ଧିଥିଲେ ଇଟା ଧୁତି କରି ଆଉ ଯାଇଥିଲେ ସେନ୍କେ। ତ ପଡ଼ିଥିଲେ, ଭଲ୍ ନାଇଁ ଲାଗେ କିନି ବେଲେ ମଇଲା ମଇଲା ବି ହେଇଥିଲା। ଆଉ ସେଟା ଫେରି ନେ ଯଦି କାଚ୍ବ, କଧରି ନେବ ଯେନ୍ନଟା ସେଦିନ ବେଲେ, ତାପରେ ଆଉ ନାଇଁ ହୁଏ କାଚି, ମାନେ କଧରା ଲାଗୁଥିସି। ତ ସେଥିର୍ଲାଗି ମୁଇଁ ଭାବ୍ଲି କାଚି ନେସି ବୋଲିକରି, କାଚିକିରି ଶୁଖେଇ ନେସି ବୋଲିକରି। ବେଶୀ ଖରା ବି ଏକା ଏଚକା ନାଇଁ କରବା, ଟିକେ ଟିକେ ଏନ୍ତା ବାଦରିଆ ବାଦରିଆ କରୁଛେ, କେତେବେଲେ ଖରା ଟିକେ ଟିକେ କରୁଛେ, ତ ଶୁଖିଯିବା ଆରାମସେ, କାଚି ନେସି ବୋଲି। କେନ୍ ଦିନ ବର୍ଷା ହେଇ ନଉଛେ, କେନ୍ ଦିନ ଛାଡ଼ି ନଉଛେ, କିଛି ଜନା ବି ନାଇଁ ପଡ଼ବା। ତ ଦେଖୁନ୍, ମୁଇଁ ସବୁ କପଡ଼ା ଲତା ଶୁଖେଇ ନେଲି। ତାପରେ ଇଟା ତଲକେ ମୁଇଁ ପଲେଇ ଆସ୍ମି ଆଉ ପୂଜା ବି ମୁଇଁ ନାଇଁ କରିଥେଇ। ଆଗୁ ଗାଧେଇକିରି ଜଷ୍ଟ ଆସିକିରି କପଡ଼ା ଲତାକେ ଶୁଖେଇ ନେଲି, ତାପରେ ତଲକେ ଇଟା ଆସିକିରି ମୁଇଁ ପୂଜା କରମି। ଆଉ ଫୁଲ୍ ଇ ଦିନକା ମୁଇଁ ଏକାଦଶୀ ବୋଲିକିରି ମହାପୁରୁମାନଙ୍କରନୁ ଫୁଲ୍ ବି ଚଢ଼ାବାର୍ ଲାଗି ତୁଲି ଗଲି ଆଉ ଚଢ଼େଇଥିଲି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଆଜକା ମୁଇଁ ସକାଲୁ ସକାଲୁ ଭିଡିଓଟା ଷ୍ଟାର୍ଟ କରିନେଲିନ। ଆଜକା ହଉଛେ ଏକାଦଶୀ, ତ ଆମର୍ ଗାଁନୁ ବହୁତ ବଢ଼ିଆ କରି ଏକାଦଶୀ ଆମେ ଛୋଟ୍ ଦିନୁ ଦେଖି ଆସୁଛୁଁ ଯେ ବହୁତ ବଢ଼ିଆ କରି କରସନ୍। ଆଉ ଏକାଦଶୀ ଦିନ କର୍ମା କରସନ୍, ତ ବହୁତ ଲୋକ୍ ଉପାସ କରସନ୍। ଯେନ୍ ଯେନ୍ ମାନେ ଉପାସ କରସନ୍, ସମସ୍ତେ ଭାଗବତ ଗୁଡ଼ିକେ ପୂଜା କରି ଯାଏସନ୍। ସେନ କୁସେର୍ ଗଡ଼ା ହେଇକରି କର୍ମା ହେସି, ଆଉ ଅଲଗା ଗାଁ ଲୋକ୍ ବି ନାଚି ଆସନ୍, କର୍ମା ନାଚି ଆସନ୍। ତ ବହୁତ ବଢ଼ିଆ ଲାଗ୍ସି। ବାକି ଛୋଟ୍ ବେଲେ ଯେତ୍କି ଉତ୍ସାହ ଲାଗ୍ସି, ସେ ସବୁ ଜିନିଷ୍ ଇହାଛିନି ଆଉ ନାଇଁ ଲାଗ୍ବାର୍ ନ। ବଡ଼୍ ହେତେଲ୍ ଗଲେ କିନି ହେନ୍ତା ଜିନିଷ୍ ମାନଙ୍କୁ ଆଉ ମାନେ ଉତ୍ସାହ କେନ୍ତା ହିଁ ନାଇଁ ଲାଗ୍ବାର୍। ବାକି ଛୋଟ୍ ବେଲେ ଯେତେବେଲେ ଆମେ ଛୋଟ୍ ଛୋଟ୍ ହେଇଥିଲୁ, ଆମର୍ ଘରର୍ ମାନେ ସୋହର ମାମୁଁ ଘରର୍ ବାଟେ ହେସି, ପୁରା ଘର୍ ଦୁଆରୁ କରି ଦେଖବ, କର୍ମା ହଉ କି ନାମ୍ ହଉ। ତ ସେ ଜିନିଷ୍ ମାନେ ଯେତେବେଲେ ଆମେ ଛୋଟ୍ ହେଇଥିଲୁ ହୁଏ କିନି ସବୁବେଲେ, ସେନୁ ଆମେ ଦେଖୁଁ ଆଉ ବହୁତ ବଢ଼ିଆ ଲାଗେ। ସବୁ ଜିନିଷ୍ ସେନ ହୁଏ। ନାମ୍ ବି ଯେନ୍ ହୁଏ କିନି ବହୁତ ବଢ଼ିଆ ଲାଗେ। କେତେ ଆମେ ଉସତ୍ ହଉଁ, କେତେ ମେହେନ୍ଦି ମାଖୁଁ, କେତେ ଅଲତା ମାଖୁଁ, ନୂଆ ଡ୍ରେସ୍ ପିନ୍ଧୁଁ। ତ ସେ ସବୁ ଜିନିଷ୍ ଇହାଛିନି ଆଉ ହେତ୍କି ଉସତ୍ ନାଇଁ ଲାଗ୍ବା ହେଲେ ବି, ଇହାଛିନି କିନି ଗୁଟେ ଅଲଗା ମାନେ ଚିନ୍ତା ହେଲାନ, ଘରର୍ ଛୁଆମାନଙ୍କର୍ ଚିନ୍ତା, ଘରର୍ ଚିନ୍ତା। ତ ସେ ଟାଇମ୍‌କେ ଯେତେବେଲେ ଛୋଟ୍ ଛୋଟ୍ ଥିବ, କିଛି କିଛି ବି ଟେନସନ୍ ନାଇଁ ଥାଏ, କିଛି ବି ଚିନ୍ତା ନାଇଁ ଥାଏ। ତ ପୁରା ବିନ୍ଦାସ ଥିବ, ତ ବହୁତ ବଢ଼ିଆ ଲାଗେ ସେ ଟାଇମ୍‌କେ। ସେ ଦିନ ଆଉ ଇହାଚିନି ଖୋଜଲେ ବି ନାଇଁ ମିଲେ। ତ ଚାଲୁନ୍, ଭିଡ଼ିଓକେ ଆଜକା କଣ୍ଟିନ୍ୟୁ କର୍ମା। ଆଉ ଯଦି ଦେଖି ଯିମି ବେଲେ ମୁଇଁ ଏକାଦଶୀ, ମୁଇଁ ଦେଖି ଗଲେ ବି କିନି ଭିଡ଼ିଓ କର୍ମି ବଲସେ, ଆଉ ରୋ ଦେଖିକରି ଭିଡ଼ିଓ ନାଇଁ କରେ, ମାନେ ବହୁତ ଲୋକ୍ ଯେନ୍ ଥିବେ ନାଇଁ କେଁ, ସେନୁ ମୁଇଁ ଭିଡ଼ିଓ କରି ନାଇଁ ପାରେ ହେନ୍ତା ଯେ। ତ ହେବା ବେଲେ ସୋହନର୍ ବାପାକେ ହେଲେ କହେମି ଭିଡ଼ିଓ ଟିକେ କରିକିରି ଆନବ ବୋଲିକିରି। ଗଲା ବର୍ଷ ଦେଇଥିଲେ କି ନି ଯେ କି ଜାନି, ତାର୍ ଗଲା ବର୍ଷ ମୁଇଁ ଦେଇଥିଲି ବାଗିର୍ ଲାଗୁଛେ। କେନ୍ ଗଲା ବର୍ଷ କି କେନ୍ ବର୍ଷ ଗୁଟେ ମୁଇଁ ଦେଇଥିଲି ଭିଡ଼ିଓ କରିକରି। ତ ମାନେ ମୁଇଁ ଯେତେବେଲେ ଫାଷ୍ଟ ବ୍ଲଗ୍ ନାଇଁ ବନେଇଥିଲି କେଁ, ସେ ବର୍ଷ ଦେଇଥିଲି। ତ ଇ ବର୍ଷ ବି ହେଇପାରବା ବେଲେ ଆମେ ଦେଖିଯିମୁ ବଲସୁଁ, 4 ବଜେନ ଉଠିକରି। ସେ ସକାଳ ପାତା କରସନ୍ କି ନି, ଯେତେବେଲେ ପୂଜା ସରି ଯାଏସି, ତାପରେ ସମସ୍ତେ ଘରମାନକୁ ଯାଏସନ୍, ତାପରେ କରସନ୍। ତ ଯେତେବେଲେ ସକାଲୁ ଉଠିକରି 4 ବଜେନୁ ଦେଖିଯିମୁ ବଲସୁଁ ଆଉ ଶୁଇ ପଡ଼ସୁଁ, ମାନେ ଯେଇ ନାଇଁ ହୁଏ। ତ ହେନ୍ତା ସୋହନ ଯେତେବେଲେ ହଷ୍ଟେଲ୍ ନାଇଁ ଯାଇଥି, ଘରେ ଥିଲା, ସୋହନର୍ ବାପା ସୋହନକେ 4 ବଜେନୁ ଉଠାନ୍, ଦେଖାନ୍। ଆଉ ଘିଆ ଦେଖିକିରି ଆସ୍ଲେ ଫିର୍ ମୁଇଁ ତାହାକେ ଇଆଡ଼େ ନାସ୍ତା ପାତି ସବୁ ତାର୍ ବନଉଥାଏ, ତାହାକେ ଫିର୍ ରେଡ଼ି କରି କରି ଡୁଙ୍ଗରିପାଲିକେ ଯେନ୍ ପଢ଼ିଯାଏ, ତାହାକେ ଫିର୍ ରେଡ଼ି କରି କରି ପଢ଼ି ବଟଉଁ। ତ ଯେତେବେଲେ ଛୋଟ୍ ଥିଲା, ଇ ଡୁଙ୍ଗରିପାଲି ଭିତରକେ ଯାଉଥିଲା କିନି 4 ବଜେନ, ତାହାକେ ଦେଖିନେମି ବୋଲି ଉଠାନ୍। ତ ସୋହନ ବି ନେନ ଇହାଚିନି, ସେ ବି ଦେଖିଯାଏ। ଆଉ କାଣା ସବୁଥିରୁ ମଜା ଲାଗ୍ସି କହେମି କେଁ, ଯେନ୍ କୁସିର୍‌ନେ ଗାଡ଼ି ଦିସନ୍ କେଁ, ସେଟାକି ଯେନ୍ ଯେତେବେଲେ କର୍ମାଟା ସରି ଯାଏସି, ସେ ଛୁଆମାନେ ସବୁଆଡ଼େ ତରେ ତରେ ନେ ଥିସନ୍ କେଁ, କୁସିର୍ ଘିଚବାର୍ ଲାଗି ଯେନ୍ତା ହଉଥିସନ୍ ଯେ ଆଉ କୁସିର୍ ଘିଚସନ୍, ପୁରା ମାର୍ ମୁଡ଼ି ଲାଗି ଯାଏସନ୍ ଏନ୍ତା କରି ଘିଚାର ହେଇକରି। ତ ସେ ଜିନିଷ୍ ସବୁ ଦେଖବାର୍‌କେ ଭଲ୍ ଲାଗ୍ସି। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଭିଡ଼ିଓ ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟାକେ ନାଇଁ ଭୁଲବେ। ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ଆଉ ଇଟା ଦେଖୁନ୍, ମୁଇଁ ପୂଜା କରି ସାରଲିନ ଏକାଦଶୀ ଆଜକା। ତ ମୁଇଁ ପୂଜା କଲାଟା ତ ନାଇଁ ଦେଖେଇନ, ବାକି କରି ସାରଲିନ ତ ଭିଡ଼ିଓ କରିନେଇଛେଁ। ଦେଖୁନ୍, ମୋର୍ ମହାପୁରୁ ମାନେ କେତେ ସୁନ୍ଦର ଦିଶୁଛନ୍। ଆଉ ଫୁଲ୍ ଫୁଲା ମକେଇଥିବ କିନି, ଆଉ ଦୀପ ଜଲୁଥିବା ତ ବହୁତ ସୁନ୍ଦର ଲାଗ୍ସନ୍। ତ ଇଟା ଦେଖୁନ୍, ମୁଇଁ ଇ ଚନାଟା ରାତି ବତୁରେଇଥିଲି ତରକାରୀ କରବାର୍ ଲାଗି। ମାନେ ଏଜ୍ ରାତି ବତୁରାବ, ଆର ଦିନ ତରକାରୀ କରବ ତ ଚନାଟା ବହୁତ ବଢ଼ିଆ କରି ସିଝି ଯାଏସି। ତ ସେଥିରେ ମୁଇଁ ଦେବାର୍ ଲାଗି ଇଟା ଦେଖୁନ୍, ପୁଟଲ୍‌କେ ଟିକେ ତେଲେ ସନ୍ତରି ନଉଛେଁ, ତେଲ୍ ଟିକେ ଦେଇକିରି ସନ୍ତରି ନଉଛେଁ। ଛାନଲେ ବି ଭଲ୍ ହେସି, ବାକି ଟିକେ ଜହ ତେଲିଆ ତେଲିଆ ଲାଗ୍ସି ଛାନଲେ ପୁଟଲ୍‌ଟା। ତ ତିଆର୍ ବାହାରକେ କି କେନ୍ ବେଶୀ ରାନ୍ଧଲେ ଆର୍ କିଏ ଭାଜୁଛେ କେଁ, ଛାନି ନଉଛୁଁ, ବାକି କମ୍‌ଟା ବୋଲିକିରି ମୁଇଁ ତେଲେ ଟିକେ ଭାଜି ନଉଛେଁ। ତ ୟା ସିଝେଇଦେଲି ମୁଇଁ, ମାନେ ସେ ଚନାକେ, ମାଖନ୍‌କେ ଆଉ ଆଲୁକେ। ମାଖନ୍‌କେ ଟିକେ ବଡ଼ ବଡ଼ ପିସ୍ କରି ମୁଇଁ ସିଝେଇଥିଲି, ନହେଲେ ପୁରା ବିଲି ଯାଏସି। ଆଉ ବହୁତ ବଢ଼ିଆ କରି ବି ସିଝି ଯାଇଥିଲା। ଆଉ ପ୍ରେସର୍‌ରେ ଏନ୍ତା ଚନା ଚୁନି ସିଝାଲେ ଭଲ୍ ହେସି। ତ ଏଇଟା ଦେଖୁନ୍, ମୁଇଁ ଫିରି ରାନ୍ଧମି। ଆଉ ଏଇଟା ମସଲା ମୁଇଁ ମାନେ ତେଲ୍ ଦେଇକରି, ତାପରେ ସୁର୍ଷୋ ଦେଲି, ତାପରେ ହଲ୍ଦି ଟିକେ ଦେଇନେଲି, କଲର୍ ଗୁଣ୍ଡ ଟିକେ ଦେଇନେଲି, ତାପରେ ମସଲା ଦେଇନେଲି। ଆଉ ତେଲ୍‌ରେ ଯଦି କିନି କଲର୍ ଗୁଣ୍ଡ ହଲ୍ଦି ଦେଇନେବ ବେଲେ ତାର୍ କଲର୍‌ଟା ଆଉ ବଢ଼ିଆ ଆଏସି। ପଛେ ଯଦି କଲର୍ ଗୁଣ୍ଡ ଦେଲେ କିନି ଟିକେ ହେତେ ହେତ୍କିରି ନାଇଁ ଦିଶେ ବାଗିର୍ ଲାଗ୍ସି। ଆଉ ଯଦି ପୁରା ମାନେ ଇଟା କରିନେବ କିନି, ତେଲ୍‌ରେ ଦେଇନେବ ଯଦି ହଲ୍ଦି ଆଉ କଲର୍ ଗୁଣ୍ଡ ବେଲେ ତାର୍ କଲର୍‌ଟା ଟିକେ ବେଶୀ ଆଏସି। ତ ଏଇଟା ମୁଇଁ ଫିରି ଦେଖୁନ୍ ରନ୍ଧା ବଢ଼ା ମାନେ ଦେଲ୍ ଆର୍ ଭାତ୍ ମୋର୍ ହେଲାନ। ଦେଲ୍ ଭାତ୍ ହେଇ ସାରିଲା ପରେ ତାପରେ ଏଇଟା ଦେଖୁନ୍ ମୁଇଁ ତରକାରୀଟା କରିନଉଛେଁ ସିଝିଗଲା ପରେ। ଆଉ ଭଜା ଭୁଜି ହେନ୍ତା ବି କିଛି ନାଇଁ ଭାଜିନ, ଖାଲି ଦେଲ୍ ତରକାରୀ ନ କରିନେଇଛେଁ ଆଜକା। ଆଉ ଇ ଭିଡ଼ିଓଟା ଆଜି କରିଛେଁ ଆଉ ଆଜି ହିଁ ଦେମି ବୋଲିକିରି ଭାବୁଛେଁ। ଆଉ ଇଟା ହେନ୍ତା କରୁଛେଁ ମୁଇଁ, ଯେନ୍ ଦିନର୍ ଭିଡ଼ିଓ ଯଦି ସେଦିନ ନାଇଁ ଦେବ ବେଲେ କିନି ସେ ଭିଡ଼ିଓ ମାନେ ରହି ରହି ଯାଉଛେ, ଆଉ ଦିନେ ଯଦି ଭିଡ଼ିଓ ନାଇଁ ଦେବ ବେଲେ କଧରା ଲାଗୁଛେ। ଏଜ୍ ଯଦି ଥାଉ ଭିଡ଼ିଓକେ ବଲବ ବେଲେ ଆଉ ନାଇଁ ଦେବ ବେଲେ କିନି ଏଥର ଥାଉ କାଏଲ୍‌କେ ବି ତାପରେ ଥାଉ ଆଉ ନାଇଁ ମାନେ ହେନ୍ତା ଲାଗୁଛେ, ଆଉ ଦଉଥିଲେ ଭିଡ଼ିଓ ମାନେ ଦଉତା ବି ଲାଗୁଛେ। ତ ଆଉ ଇଟା ଯେନ୍ ମୁଇଁ ଛତ୍ ଯେନ୍ ପଡ଼ିଛେ, ଗ୍ୟାସ୍ ଯେନ୍ ମୁଇଁ ରଖିଛେଁ କେଁ, ରଖବାର୍ ଲାଗି ଯେନ୍ ମୁଇଁ ଛତ୍ ପକେଇକରି ରନ୍ଧା ଘରଟା ଯେନ୍ ବନେଇ କଲି, ଇଟା ମତେ ବହୁତ୍ ପସ୍ତେଇ ବି ଲାଗୁଛେ ଏନ୍ତା କରି କରି। କେନ୍ତା ବେଲେ ମୁଇଁ ସେତ୍କି ବେଲକେ ମତେ ଯେନ୍ ନାଇଁ ପଚରାଲେ କେଁ, ମୁଇଁ ମୋର୍ ମାନେ କହି ନାଇଁ ଜାନଲି ମୁଇଁ କି ସେମାନେ ବୁଝି ନାଇଁ ପାରଲେ ଯେ କି ଜାନି, ବହୁତ୍ ଟି ଡେଙ୍ଗ୍ କରିନେଇଛନ୍। ଦେଖୁନ୍, କେତେ ମାନେ ଡେଙ୍ଗ୍ କରିନେଇଛନ୍। ଆଉ ଟିକେ ତଲ୍ ହେଇଥିଲେ ମୁଇଁ ଇ ଜାଗାନୁ ପ୍ଲେଟ୍ ପକେଇ ସାରିଥିନ। ଇ ଯେନ୍ ପାଏନ୍ କେନ୍ ସବୁ ନାଇଁ ପଡୁଛେ କେଁ, ଇଟା ସବୁ କେଚକେଚା ଦିଶୁଛେ ସେ ଜାଗାଟା, ମାନେ ଛତ୍ ଯେନ୍ ପଡ଼ିଛେ ସେ ଜାଗାଟା କେଚକେଚା ଦିଶୁଛେ। ତ ସେଟା ପୁଛି ନେଲେ ଟିକେ ସରଲି ହେତା ଯଦି ପ୍ଲେଟ୍ ପକେଇ ନେଲେ। ବାକି ଇହାଚିନି ଯଦି ଏତ୍କି ଡେଙ୍ଗ୍ ହେଇଛେ, ତାର୍ ଉପରେ ଯଦି ଫିର୍ ପ୍ଲେଟ୍ ପକେଇ ନେଲେ ଆଉ ଟିକେ ଡେଙ୍ଗ୍ ହେଇଯିବା, ତ ରାନ୍ଧି ଆଉ କେନ୍ ଆଡୁ ହେବା। ସେଥିର୍ ଲାଗି ମୁଇଁ ଭାବୁଛେଁ ଫିର୍ ଥାଉ ଇଟା କି ଫିର୍ ଅଲଗେଇ ହେବା ବେଲେ କେନ୍ତା କେନ୍ତା କରି। ଆଉ ଏନ୍ତା କାମ୍ ମାନେ କିନି ଟିକେ ମିସ୍ତ୍ରୀ ମାନେ ବି ଯେନ୍ ବନଉଛନ୍, ଦେଖି ଚାହିଁକରି ଭଲ୍ସେ ଟିକେ ମାନେ ଧ୍ୟାନ୍ ଦେଇକରି କରବାର୍ କଥା, କେତେ କରୁଛନ୍, କାଣା, କେନ୍ତା ହିସାବେ କେତେ ଡେଙ୍ଗ୍ କଲେ ରାନ୍ଧି ପାରବେ, ତ ସେଇ ହିସାବେ। କରବାର୍ କଥା। ତ ଇହାଚିନି ତ ଏନ୍ତା କଲେ ଫିର୍ ଉପରେ ପ୍ଲେଟ୍ ନେ ପକାଲେ ଭଲ୍ ନାଇଁ ହେବାର୍ କି ଭଲ୍ ନାଇଁ ଦିଶବାର୍। ତ ମୁଇଁ ପକେଇ ସାରିତିନ, ଇ ଜାଗାନୁ ଖାଲି ଡେଙ୍ଗା, ଆଉ ଟିକେ ଡେଙ୍ଗ୍ ହେଇଯିବା ବେଲେ ମୁଇଁ କେନ୍ତିକିରି ରାନ୍ଧମି ବୋଲିକରି ମୁଇଁ ତୁନ୍ ପଏନ୍ ନେଇଛେଁ। ଆଉ ସୋହନର୍ ବାପାକେ ହେବା ବେଲେ ଡାକି ଆନବ, କେନ୍ ମିସ୍ତ୍ରୀ ଗୁଟେକେ ଯେ ଇଟା ଟିକେ ଦେଖବା। ହେବା ବେଲେ ଇ ଛତ୍କେ ଅଲଗେଇ କରି ଫିର୍ ଡବଲ୍ ଛତ୍ ଏନ୍ତା କରି କରି ପକ କି ପଥର୍ ଆନିକିରି ବସ, ବାକି ଇଟା ଅଲଗେଇ ବଲବ ଯେ ପ୍ଲେଟ୍ ମାନେ ଇଟା ପକେଇ ନେଲେ ମଇଲା ନାଇଁ ଦିଶେ, ଜାଗାଟା ଭଲ୍ ଦିଶବା ବୋଲୁଛେଁ। ପ୍ଲେଟ୍ ପକାଲେ ଯେନ୍ତା କଲେ ବି ପାଏନ୍ ପଡୁ କି ତୁନ୍ ଟିକେ ପଡୁ କି ଚାହା ଟିକେ ପଡୁ, ପୁଛି ଆନଲେ ସଲି ପଡବା, ଜନା ନାଇଁ ପଡେ। ବାକି ଇଟା କାଣା ହଉଛେ, ଚିହ୍ନା ମାନେ ରହିଯାଉଛେ, ତ ସେଥିର୍ ଲାଗି ମତେ ଟିକେ ଭଲ୍ ନାଇଁ ଲାଗବାର୍, ମାନେ ବନେଇକରି ବି କିଛି ଲାଭ୍ ନାଇଁ ଦେଲା ବାଗି ଲାଗୁଛେ। ଫିର୍ ଡବଲ୍ ଯଦି ଇଟା ଅଲଗେଇ କରି ଡବଲ୍ କାମ୍ କରବାର୍ କେ ପଡବା ବେଲେ ଫିର୍ ଡବଲ୍ ଖର୍ଚ୍ଚା ଲାଗ୍ବା। ତ ଦେଖୁନ୍, ତରକାରୀଟା ବି ମୋର୍ ରେଡି ହେଇଗଲାନ। ଠିକ୍ ଅଛେ ଫ୍ରେଣ୍ଡସ୍, ଚାଲୁନ୍ ଫିର୍ ଭିଡିଓକେ ବି ଇନୁ ଏଣ୍ଡ କର୍ମା।